ପୁଟରେ ଯଦି କିଛି ନୂଆ ରେସିପି ଆପଣ ବନାବା ଲାଗି ଚାହୁଁଛନ୍, ଥରେ ଆପଣ ଇ ପୁଟରେ ଆଉ ଚନା ଡାଲି ମିଶେଇ କରି ଆପଣ ଇ ରସାକେ ବନେଇ ଦେଖବେ, ବହୁତ ଟେଷ୍ଟି ଲାଗ୍ସି। ଦେଖବା ଲାଗି ଯେତ୍କି ସୁନ୍ଦର ଲାଗୁଛେ, ଖାଇବା ଲାଗି ହେତ୍କି ବଢ଼ିଆ ଲାଗ୍ସି। ଆପଣ ମାନକେ ରିକ୍ୱେଷ୍ଟ ହେ, ଭିଡିଓଟାକେ ଫୁଲ୍ ଦେଖିବେ ଆଉ ଭିଡିଓ ଭଲ୍ ଲାଗବା ବେଲେ ଭିଡିଓକେ ଲାଇକ୍ କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ଇନେ ଆପଣ ଦେଖିପାରୁଥିବେ, ପୁଟଲ ଆଉ ବୁଟ ଡାଲିର ରସା ବନାବା ଲାଗି ମୁଇଁ ଇନେ ନେଇଯାଇଛେ 12ଟା ପୁଟଲ। ଆପଣ କମ୍ ଅଧିକା କରିପାରବେ। ଏବେ ମୁଇଁ ତାକେ ଭଲ୍ ଭାବେ ଧୁଇ ଦେଇଛେ। ଧୁଇଲା ପରେ ମୁଇଁ ପୁଟର ଉପର ଆଉ ତଲ୍ ପାର୍ଟଟାକେ କାଟିଦେବି। ଆଉ ପୁଟରେ ଯେନ୍ ଚୋପା ଥିସି ପତଲା ବାଲା, ସେଟାକେ ଆପଣ ବାହାର କରିଦେବେ, ଯେନ୍ତା ମୁଇଁ ଭିଡିଓରେ ଦେଖଉଛେ। ଗୁଟେ ଛୁରୀଟେ ନେଇଯିବେ ଆଉ ହାଲକା ହାତରେ ଟିକେ ପ୍ରେସ୍ କରି କରି ତାକେ ବାହାର କରିଦେବେ। ବହୁତ ବଢ଼ିଆ ଭାବେ ଛାଡ଼ି ଯିସି ଆମର ଯେନ୍ ଉପରର ଯେନ୍ ପତଲା ବାଲା ଚୋପା ଥିସି। ତ ଇନେ ଦେଖିପାରୁଥିବେ, ମୁଇଁ ବାହାର କରିଦେଇଛେ। ତ ସବୁ ପୁଟର ଚୋପାକେ ମୁଇଁ ଇନେ ବାହାର କରି କରି ରଖିଦେଇଛେ। ମୁଇଁ ଥରେ ଧୁଇ ଦେଇଥିଲି। ଚୋପାକେ ଛଡ଼ାବାର ଆଗରୁ ଥରେ ଧୁଇ ଦେଇଥିବେ ଆଉ ଚୋପାକେ ଛଡ଼େଇ ସାରିଲା ପରେ ବି ଧୁଇ ଦେବେ। ଇନେ ଆପଣ ଦେଖିପାରୁଥିବେ, ମୁଇଁ ରେଡି କରିଦେଇଛେ। ଏବେ ଆମେ ତାର କଟିଂ କର୍ମା। ଇନେ ଗୋଟେ ପୁଟଲକେ ମୁଇଁ ଦୁଇ ଖଣ୍ଡ ଲେଖା କରବି। ଯଦି ଆପଣ ଚାହିଁବେ ବେଲେ ମଝିରୁ ଖଣ୍ଡ କରି କରି ବି ଆପଣ କରିପାରବେ ଲମ୍ବା ସାଇଜରେ, କିନ୍ତୁ ଇନେ ମୁଇଁ ମୋଟା ମୋଟା ରଖିଛେ। ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ଆପଣକେ ଦେଖଉଛେ ସେଇ ଭଳିଆ। ଆଉ ପୋଟଲକେ ଟିକେ ତେରଛା କରି କରି ଆପଣ କାଟବେ, ଦେଖବା ଲାଗି ବହୁତ ସୁନ୍ଦର ଲାଗ୍ସି। ଯେନ୍ତା କି ଆମେ ଭୁଜିରେ ଖାଇଥିସୁଁ ନା, ସେମାନେ ପୁଟଲକେ ତେରଛା କରି କରି କାଟିଥିସନ୍, ତ ଦେଖବା ଲାଗି ବହୁତ ସୁନ୍ଦର ଲାଗ୍ସି। ତ ପୁଟଲକେ କାଟି ସାରିଲା ପରେ ସାଇଡରେ ରଖିଦେବି। ଆଉ ଇନେ ଆପଣ ଦେଖିପାରୁଥିବେ, ମୁଇଁ ବୁଟ ଡାଲିକେ ବତରେଇ କରି ରଖିଦେଇଥିଲି 4 ଘଣ୍ଟା ଲାଗି, ଆଉ ବହୁତ ବଢ଼ିଆ ଭାବେ ଫୁଲି ଯାଇଛେ, ବତରି ଯାଇଛେ। ତ ଏଟାକେ ସାଇଡରେ ରଖିଦେବି। ଏବେ ଆମେ ତରକାରୀ ଲାଗି ଆମେ ମସଲା ରେଡି କର୍ମା। ତାର୍ ଲାଗି ଗୋଟେ ଗ୍ରାଇଣ୍ଡର ଜାରଟେ ନେଇଯାଇଛେ ଆଉ ଦୁଇଟା ଟମାଟରକେ ମିଡିୟମ ସାଇଜର ମୁଇଁ ତାକେ ଛୋଟ ଛୋଟ କାଟି ଦେଇଛେ। ଏବେ ଗ୍ରାଇଣ୍ଡର ଜାରରେ ଟମାଟରକେ ଦେଇ ସାରିଲା ପରେ ମୁଇଁ ଧନିଆ ପତ୍ର ଟିକେ ଦେଇଦେବି ଆଉ ତାକେ ଚିକନ କରି କରି ମୁଇଁ ପିସି କରି ଆନି ଆସବି। ଇନେ ଦେଖିପାରୁଥିବେ, ମୁଇଁ ଚିକନ କରି କରି ପିସି କରି ଆନି ଆଇଛେ। ଏବେ ଆମେ ଆଉ ଗୋଟେ ମସଲାଟେ ରେଡି କର୍ମା। ତାର୍ ଲାଗି ମୁଇଁ ଇନେ ଗୋଟେ ବାଉଲଟେ ନେଇଛେ। ବାଉଲରେ ମୁଇଁ ଅଧା ଚାମଚ ମୁଇଁ ହଳଦୀ ପାଉଡର ଦେବି, ତାର୍ ସାଙ୍ଗେ ମୁଇଁ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେବି, ଧନିଆ ପାଉଡର ଅଧା ଚାମଚ ଦେବି, ତାର୍ ସାଙ୍ଗେ ଜିରା ପାଉଡର ଅଧା ଚାମଚ, ଗରମ ମସଲା ଅଧା ଚାମଚ ଆଉ ସବଜି ମସଲା ଅଧା ଚାମଚ। ତାର୍ ସାଙ୍ଗେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି ଆଉ ପାଣି ଦେଇଦେବି ଆଉ ତାକେ ଭଲ୍ ଭାବେ ଗୋଲେଇ ଦେବି। ଆପଣଙ୍କର ସବଜି ଅନୁସାରେ ଆପଣ ଇନେ ନୁନ୍ଟାକେ ଆଡ୍ କରିଦେବେ, ନହେଲେ ନୁନ୍ଟାକେ ଆପଣ ପଛେ ବି ଆଡ୍ କରିପାରବେ। ଇନେ ଦେଖିପାରୁଥିବେ, ମସଲା ଆମର ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ଗ୍ୟାସ୍ରେ ମୁଇଁ ଗୋଟେ କଢ଼େଇଟେ ବସେଇ ଦେଇଛେ ଗରମ ହେବାର୍ ଲାଗି ମିଡିୟମ ଫ୍ଲେମ୍ରେ। ସେଥିରେ ସୋରଷ ତେଲ ଦେଇଦେବି, ଅଧା କପ୍ ଦେଇଦେବି। ଚାମଚରେ ଯଦି ଆପଣ ମାପବେ ବେଲେ 4 ବଡ଼ ଚାମଚ ହେବା। ତେଲ ଭଲ୍ ଭାବେ ଗରମ ହେଲା ପରେ ଆମେ ପୁଟଲଟାକେ ଭାଜି ଦେମା। ଇନେ ପୁଟଲଟାକେ ମିଡିୟମ ଟୁ ହାଇରେ ଆପଣ ଭାଜବେ, ବହୁତ ବଢ଼ିଆ ଭାବେ ଭାଜି ହେସି। ଆଉ ଆପଣ ତ ଜାଣିଥିବେ, ପୁଟଲରେ ଟିକେ ପାଣି ଅଂଶ ଥିସି, ତ ସେଥିଲାଗି ଆପଣ ମିଡିୟମ ଟୁ ହାଇରେ ଯଦି ଆପଣ ପୁଟଲଟାକେ ଭାଜବେ ତ ବହୁତ ଜଲ୍ଦି ପାଣିଟା ମରିଯିବା ଆଉ ଲାଇଟ୍ ବ୍ରାଉନ୍ କଲର ପଲେଇ ଆସବା। ତ ଇନେ ଦେଖିପାରୁଥିବେ, ପୁଟଲ ଇନେ ଭଲ୍ ଭାବେ ଭାଜି କରି ରେଡି ହେଇଯାଇଛେ। ତ ମୁଇଁ ତାକେ ବାହାର କରିଦେବି ତେଲରୁ ଛାଣି କରି ଆଉ ତାକେ ଗୋଟେ ପ୍ଲେଟରେ ରଖିଦେବି। ଇନେ ପୋଟଲକେ ରଖି ସାରିଲା ପରେ ମୁଇଁ ଇନେ ଗୋଟେ ଆଲୁ ନେଇଛେ ବଡ଼ ସାଇଜର, ତାକେ ମୁଇଁ ସିଝେଇ ଦେଇଥିଲି। ସିଝେଇ ସାରିଲା ପରେ ମୁଇଁ ତାର କଟିଂ କରିଦେଇଛେ ଛୋଟ ଛୋଟ ଆକାରରେ। ଆଲୁକେ ଆପଣ ସ୍କିପ୍ ବି କରିପାରବେ, ଦେଲେ ବହୁତ ବଢ଼ିଆ ଲାଗ୍ସି। ଆଉ ଇନେ ଏବେ ଆଲୁକେ ବି ଆମେ ଭାଜି ଦେମା। ତ ହାଲକା ଟିକେ ବ୍ରାଉନ୍ କଲର ଆସବା, ତାରପରେ ଆମେ ବାହାର କରିଦେମା। ବେଶୀ ଆପଣ ନି ଭାଜବେ, କାଏଁଯେ କି ଆମେ ଏଟାକେ ସିଝେଇ କରି ନେଇଛୁଁ। ଆପଣ କଞ୍ଚା ଆଲୁକେ ବି ଆପଣ କାଟି କରି ଏଥିରେ ନେଇ ପାରବେ, କିନ୍ତୁ କଞ୍ଚା ଯଦି ଆଲୁକେ ନେଇଛନ୍ ତ ସେଟା ଟିକେ ସିଝବାର୍ ଲାଗି ଟାଇମ୍ ଲାଗ୍ସି ତରକାରୀରେ। ତ ମୁଇଁ ଇନେ ସିଝେଇ କରି ହିଁ ନେଇଛେଁ। ଆଉ ଇନେ ଦେଖିପାରୁଥିବେ, ଆଲୁ ବି ଆମର ବହୁତ ବଢ଼ିଆ ଭାବେ ଭାଜି ହେଇଯାଇଛେ, ତାର କଲର ବି ଚେଞ୍ଜ ହେଇଯାଇଛେ। ତ ଏବେ ଆମେ ଆଲୁକେ ଛାଣି କରି ବାହାର କରିଦେମା ପ୍ଲେଟରେ। ଇନେ ଆଲୁକେ ଛାଣି ସାରିଲା ପରେ ମୁଇଁ ଦୁଇଟା ମିଡିୟମ ସାଇଜର ପିଆଜ ନେଇଛେଁ, ତାକେ ଲମ୍ବା ସାଇଜରେ ମୁଇଁ କାଟି ଦେଇଛେଁ। ତ ଏବେ ଆମେ ପିଆଜକେ ବି ଭାଜି ଦେମା। ତ ଗୋଲ୍ଡେନ ବ୍ରାଉନ୍ ହେବାର ଯାଏ ଆମେ ପିଆଜକେ ଭାଜମା। ଇନେ ପିଆଜର ଆମେ ପେଷ୍ଟ ବନାମା। ତ ଯେନ୍ତା କି ଆମର ଲାଲ କଲର ହେସି ନା, ସେଇ ଭଳିଆ ଆପଣ ପିଆଜକେ ଭାଜି ଦେବେ, ତାର କଲର ବହୁତ ବଢ଼ିଆ ଆସବା। ତ ଇନେ ଦେଖିପାରୁଥିବେ, ପିଆଜକେ ମୁଇଁ ଭାଜି ଦଉଛେଁ। ସବୁ ଜିନିଷଟାକେ ଆପଣ ମିଡିୟମ ଟୁ ହାଇରେ ଭାଜବେ, ବହୁତ ବଢ଼ିଆ ଭାବେ ଭାଜି ହେସି। ତ ଇନେ ଦେଖିପାରୁଥିବେ, ପିଆଜ ବି ଆମର ଭଲ ଭାବେ ଭାଜି ଯାଇଛେ, ତାର କଲର ବହୁତ ବଢ଼ିଆ ଆସିଛେ। ତ ଆମର ତରକାରୀର କଲର ବି ବହୁତ ବଢ଼ିଆ ଆସବା। ତ ଏବେ ଆମେ ପିଆଜକେ ଗୋଟେ ପ୍ଲେଟରେ ବାହାର କରିଦେମା ଆଉ ସାଇଡରେ ରଖିଦେମା। ପିଆଜ ଯେତେବେଲେ ଥଣ୍ଡା ହେଇଯିବା, ଥଣ୍ଡା ହେଲା ପରେ ତାକେ ଆପଣ ଗ୍ରାଇଣ୍ଡିଙ୍ଗ କରବେ, ଗରମ ଗରମରେ ଆପଣ ନି କରବେ। ସେଇଥିରେ ଗୋଟେ ଚାମଚ ମୁଇଁ ଜିରା ଦେଇ ଦେଇଛେଁ, ଖଣ୍ଡେ ଡାଲଚିନି ଦେଇ ଦେଇଛେଁ। ଆଉ ଯେନ୍ ଆମେ ପାଉଡର ମସଲା ବନେଇଥିଲା, ଘୋଲ ବନେଇଥିଲା, ସେ ଘୋଲଟାକେ ଆମେ ଏଥିରେ ଦେଇଦେମା। ଏବେ ଆମେ ମସଲା ଯେତେବେଲେ ଦେମା, ଆମେ ଗ୍ୟାସର ଆଞ୍ଚଟାକେ ଲୋ ଟୁ ମିଡିୟମରେ ରଖିଦେମା, କାଏଁଯେ କି ପାଉଡର ମସଲା ସେଟା ଜଲିଯିବା। ତ ଏବେ ପାଉଡର ମସଲାକେ ଭଲ୍ ଭାବେ ଭାଜି ସାରିଲା ପରେ ମୁଇଁ ଯେନ୍ ପେଷ୍ଟ ବନେଇଥିଲି ଟମାଟର ଆଉ ଧନିଆ ପତର, ସେ ପେଷ୍ଟଟାକେ ଏଥିରେ ଦେଇଦେବି ଆଉ 2 ମିନିଟ୍ ଯାଏ ଆମେ ତାକେ ଭଲ୍ ଭାବେ ଭାଜି ଦେମା। ଆପଣ ଇନେ ଟମାଟରକେ ପିସି କରି ନେବେ, ତାର କଲର ବହୁତ ବଢ଼ିଆ ଆଏସି। ଯଦି ଆପଣ ପିସି କରି ନି ନଉଛନ୍ ତ କାଟି କରି ବି ଆପଣ ନେଇ ପାରବେ, ଛୋଟ ଛୋଟ ଆକାରେ କାଟି ଦେବେ। ଏବେ ଇନେ ମୁଇଁ ଲେସୁନ, ଅଦା ଆଉ ଶୁଖା ଲଙ୍କାର ମୁଇଁ ପେଷ୍ଟ ଦେଇଛେଁ 1 ଚାମଚ ଆଉ ତାକେ ଭଲ୍ ଭାବେ କଷିଦେବି। 3ରୁ 4 ମିନିଟ୍ ଆପଣ ଇ ମସଲାଟାକେ କଷବେ, କାଏଁଯେ କି ଆମର ଲେସୁନ ଆଉ ଅଦାର ଗୋଟେ କଞ୍ଚା ସ୍ମେଲଟେ ଆଏସି, ସେଟା ଯିବାର ଯାଏ ଆପଣ ଭାଜି ଦେବେ। ଇନେ ମସଲା ଭଲ୍ ଭାବେ ଭାଜି ହେଲା ପରେ ଆମେ ଯେନ୍ ପିଆଜର ପେଷ୍ଟ ବନେଇଥିମା, ସେ ପେଷ୍ଟଟାକେ ଏଥିରେ ଏଡ୍ କରିଦେମା। ତ ଇନେ ସବୁ ପିଆଜର ପେଷ୍ଟକେ ମୁଇଁ ଦେଇ ଦେଇଛେଁ। ଆଉ ଧ୍ୟାନ ରଖବେ, ଥଣ୍ଡା ହେଲା ପରେ ଆପଣ ପେଷ୍ଟ ବନାବେ ପିଆଜରଟାକେ। ତ ଇନେ ଦେଖିପାରୁଥିବେ, ମୁଇଁ ପିଆଜର ପେଷ୍ଟଟାକେ ଦେଇ ଦେଇଛେଁ। ଯେନ୍ ଗିନାରେ ପିଆଜର ପେଷ୍ଟଟାକେ ରଖିଥିଲି, ସେଥିରେ 1 ଚାମଚ ମୁଇଁ ପାଣି ଦେଇଥିଲି, ଭଲ୍ ଭାବେ ମିଶେଇ କରି ମୁଇଁ ଏଥିରେ ଦେଇ ଦେଇଛେଁ। ବେଶୀ ପାଣି ଆପଣ ଦେଇକରି ମସଲାଟାକେ ନି କଷବେ, ଟେଷ୍ଟ ଭଲ୍ ନି ଲାଗେ। ଆଉ ନନଷ୍ଟିକ୍ ଯଦି କଢ଼େଇରେ ଆପଣ କରୁଛନ୍, ତ ଆପଣକେ ପାଣିର ବି ଦରକାର ନି ଲାଗେ, ସେଟା ଲୋ ଟୁ ମିଡିୟମ ଆଞ୍ଚରେ ଯଦି ଆପଣ ମସଲାଟାକେ ଭାଜବେ। ଏବେ କଭର କରିଦେଇଥିଲି 1 ମିନିଟ୍ ଲାଗି। ଆଉ ଏବେ ଆମେ ମସଲାଟାକେ ଭଲ୍ ଭାବେ କଷିଦେମା। ଯେତ୍କି ବଢ଼ିଆ ଭାବେ ଆପଣ ମସଲାଟାକେ କଷବେ, ଆମର ତରକାରୀ ସେତେ ବଢ଼ିଆ ଲାଗ୍ବା। ସାଙ୍ଗମାନେ, ଇ ଯାଏ ଯଦି ମୋର ଭିଡିଓକେ ଦେଖି ସାରିଲେନ, ଭିଡିଓ ଯଦି ଭଲ୍ ଲାଗୁଥିବା ହେଲେ ଭିଡିଓଟାକେ ଲାଇକ୍ ଜରୁର କରିଦେବେ ଆଉ ସେୟାର କରିଦେବେ। ଇନେ ଦେଖିପାରୁଥିବେ, ମୁଇଁ ଚନାଟାକେ ମୁଇଁ ଜାଲିରେ ରଖି ଦେଇଥିଲି। ଯାହା ବି ଏକ୍ସଟ୍ରା ପାଣି ଥିଲା ସେଟା ବାହାରି ଯାଇଛେ। ଚଣାକେ ମୁଇଁ ଦେଇ ଦେଇଛେ ମସଲା ସାଙ୍ଗେ। ଏବେ ମୁଇଁ ଭଲ୍ ଭାବେ କଷିଦେବି। 2ରୁ 3 ମିନିଟ୍ ଆପଣ ଚଣାଟାକେ କଷବେ, ଯେହେତୁ ଇଟା କଞ୍ଚା ଅଛେ। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ କଷି ଦେଇଛେ। ତାକେ କଭର କରିକି ଆପଣ କଷବେ, ବହୁତ ବଢ଼ିଆ ଭାବେ କଷି ହେବା। ଏବେ ମୁଇଁ କଭର କରିଦେବି ଆଉ କଭର କରିକି ଆମେ 1 ମିନିଟ୍ ଭଲ୍ ଭାବେ ତାକେ କଷିଦେମା। ତ ଯେତେବେଲେ ଆପଣ ଚନାଟାକେ କଷବେ, ତ ଲୋ ଟୁ ମିଡିୟମ ଆଞ୍ଚରେ କଷବେ, ଭଲ୍ ଭାବେ କଷି ହେବା। ତ ଇନେ ଆପଣ ଦେଖିପାରୁଥିବେ, ବହୁତ ବଢ଼ିଆ ଭାବେ କଷି ଯାଇଛେ। ଏବେ ଆମେ ଏଥିରେ ପାଣି ଏଡ୍ କରିଦେମା। ତ ପାଣି ଇନେ ମୁଇଁ 1 ଗ୍ଲାସ ନଉଛେ। ଯେହେତୁ ଇନେ ଆମେ ପୁଟର ରସା ବନଉଛୁଁ, ତ ସେଟା ଝୋଲ ନି ଥାଏ, ଟିକେ ସୁଖାଲିଆ ଥିସି। ତ ଆପଣ ଇନେ ପାଣିକେ ଟିକେ କମ୍ ନେବେ। ଇନେ ପାଣିକେ ଦେଇକରି ମୁଇଁ ଭଲ୍ ଭାବେ ମିଶେଇ ଦେଇଛେ। ଏବେ ମୁଇଁ କଭର କରିଦେବି। କଭର କରିକି ଆମେ ତାକେ 10 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। ଇନେ 10 ମିନିଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ ଚନା ଆମର ବହୁତ ବଢ଼ିଆ ଭାବେ ସିଝି ଯାଇଛେ। ଯେହେତୁ ଇଟାକେ ଆମେ ବତରେଇ ଦେଇଥିସୁଁ, ତ ସେଟା ଭଲ୍ ଭାବେ ସିଝି ଯାଇସି। ଯଦି ଆପଣ ଚାହିଁବେ ବେଲେ ପ୍ରେସର କୁକରରେ ବି ଗୋଟେ ହୁଇସିଲ୍ ଆସବାର ଯାଏ ଆପଣ ସିଝେଇ ପାରବେ। ଏବେ ଇନେ ଭଲ୍ ଭାବେ ମିଶେଇ ସାରିଲା ପରେ ଆଲୁ ଆଉ ପୁଟଲଟାକେ ମୁଇଁ ଦେଇଦେବି, ଆଉ ତାକେ 1ରୁ 2 ମିନିଟ୍ ଆମେ ଭଲ୍ ଭାବେ କଷିଦେମା। କଷି ସାରିଲା ପରେ ଆମେ ତାକେ କଭର କରିଦେମା। ତ ଇନେ ମୁଇଁ କଭର କରିଦଉଛେ। କଭର କରିକି ଆମେ 2 ମିନିଟ୍ ତାକେ ସିଝବାର୍ ଲାଗି ଛାଡ଼ିଦେମା। ଯେହେତୁ ଆମର୍ ପୁଟଲ ଆଉ ଆଲୁକେ ଆମେ ଭାଜି ଦେଇଛୁଁ, ଆଉ ଆଲୁ ଯେହେତୁ ଆମର୍ ସିଝାଲା ଥିଲା, ତ ବେଶୀ ଟାଇମ୍ ନି ଲାଗେ। ଆଉ ଇନେ ଆପଣ ଦେଖିପାରୁଥିବେ, ଆମର୍ ପୁଟଲ ରସା ବନିକରି ରେଡି ହେଇଯାଇଛେ। ଆଉ ଇନେ ଦେଖିପାରୁଥିବେ, ମୁଇଁ କନସିଷ୍ଟେନ୍ସି କେତେ ରଖିଛେଁ। ଏବେ ଲାଷ୍ଟରେ ଟିକେ ମୁଇଁ ଧନିଆ ପତର ଦେଇଦେବି, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ଏବେ ଭଲ୍ ଭାବେ ମିଶେଇ ଦେବି। ଇନେ ଭଲ୍ ଭାବେ ମିଶେଇ ସାରିଲା ପରେ ମୁଇଁ ଗ୍ୟାସ୍କେ ବନ୍ଦ କରିଦେବି। ଗ୍ୟାସ୍କେ ବନ୍ଦ କରବାର ଆଗରୁ ମୁଇଁ ଆପଣକେ ଦେଖଉଛେଁ, ଦେଖିପାରୁଥିବେ ଆଲୁ ଆମର ବହୁତ ବଢ଼ିଆ ଭାବେ ସିଝିଛେ ଆଉ ଚନା ବି ଭଲ୍ ଭାବେ ସିଝି ଯାଇଛେ। ତ ଏବେ ମୁଇଁ ଗ୍ୟାସ୍କେ ବନ୍ଦ କରିଦେବି ଆଉ ଗୋଟେ ପ୍ଲେଟ୍ରେ ସର୍ଭ କରିଦେବି। ଇନେ ଆପଣ ଦେଖିପାରୁଥିବେ, ପୁଟଲ ରସା ଆମର କେତେ ଡେଲିସିୟସ୍ ଲାଗୁଛେ, ଖାଇବା ଲାଗି ବି ସେତେ ବଢ଼ିଆ ଲାଗ୍ସି। ଇଟାକେ ଆପଣ ଗରମ ଗରମ ରୁଟି, ପୁଡ଼ି ସାଙ୍ଗେ ଖାଇବେ କି ଭାତ ସାଙ୍ଗେ ଖାଇବେ, ବହୁତ ଟେଷ୍ଟି ଲାଗ୍ସି। ମୁଇଁ ଇଟାକେ ପୁଡ଼ି ସାଙ୍ଗେ ସର୍ଭ କରିଛେଁ ଆଉ କେତେ ବଢ଼ିଆ ଲାଗୁଛେ ଆପଣ ଦେଖିପାରୁଥିବେ। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଆଜିର ରେସିପି ଯଦି ଭଲ୍ ଲାଗୁଥିବା ତ ଲାଇକ୍ ଜରୁର କରବେ। ଆଜି ରହିଲି।